ହଉ, ଏଟା କେନ୍ ରାସ୍ତା ଯିବା? ଯୋଗୀମଠ। ଯୋଗୀମଠ। କେତେଟା ଘର ଅଛେ? 10-20ଟା ଅଛେ। 10-20ଟା ଅଛେ? ଏଥିରେ ବକିଆ? ଅଛନ୍ ତ ନାଇଁ ଗାଁ ଭିତରେ। ଆଦିବାସୀ ସବୁ ବସା ହେଇଛନ୍ ନାଇଁ କି? ହଁ। ଏଟା କେତେ ଲାଗି ଆସିଛ? କରବାର ଅଛେ। ଆମର୍ ଫ୍ୟାକ୍ଟ୍ରି ଗୋଟେ ବସାବାର ଅଛେ, ହେତାର୍ ଲାଗି ନିକେ ଏଥିରେ ଇନକ୍ୱାରି ଟିକେ ଅଛେ ଯେ ହେତାର୍ ଲାଗି ଆମେ ଆସୁଛୁ। କେତେଟା ଘର ଅଛେ ହୋ ଏନା ତମର? ଏ 10ଟା ଅଛେ ଘର। 10ଟା ଉପରେ ଅଛ? ହଁ। ଏଟା ଯୋଗୀମଠ କେଁ? ହଁ, ହଁ, ଯୋଗୀମଠ। ଓହୋ। 9-10ଟା ପରେ ଘର ଅଛେ ବୋଲେ ତ ବନା ହେବା। ଓ, ଶୁନ ହୋ, ଇଆଡ଼େ ଆସ। ଏଟା ଗଇଁଠିଆ ଘର କେଁ? ହଏ। ଓହୋ। ଗଇଁଠିଆ ମୁଖିଆ ଅଛନ୍ କେଁ? ହଏ, ଅଛନ୍, ଅଛନ୍। ଉତର ରେ। ଓ ଆଜ୍ଞା, ଅଛ କେଁ? ଇଆଡ଼େ ଟିକେ ଆସ, ଇଆଡ଼େ। ଜୁହାର ଆଜ୍ଞା, କେ କାଁ ଡାକୁଛନ୍ ଆଜ୍ଞା ଇଟା? ଇଟା ବୋଲେ ନାଇଁ ମିଟିଂ ଗୁଟେ ଥିଲା ତ, ହେତା ଲାଗି ତମର୍ ଘରକେ ଟିକେ ଆସିଛୁଁ। ଇଟା ଟିକେ କଥା ହେବାର ଥିଲା ତ, ମିଟିଂ ଗୁଟେ, ଇଟା ଛୁଟିଆ ମୁଟିଆର ଟିକେ, ତ ହେତା ଲାଗି ନାଇକେ ଆମେ ଆସିଛୁଁ ତମର୍ ଘରକେ। ତ ଟିକେ ଚୁଙ୍କି ଚୁଙ୍ଗା ଟିକେ ଆନ୍ତ ବେଲେ ବଛା ବଛି ଟିକେ କର୍ମା। ହଁ ଆଜ୍ଞା, ଆନିଦେମା ଆଜ୍ଞା। ବାବୁ, ଚଉକି ଟିକେ ଆନ୍ ତ। ହଁ, କହ ନା ଆଜ୍ଞା, କାଣା କହୁଥିଲ ଯେ କହ। ବେଲେ ହେନ୍ତା କି, ବେଲେ ମିଟିଂ ଗୁଟେ ଥିଲା ତ, ତମର୍ ସନେ କଥାବାର୍ତ୍ତା ଟିକେ ହେଲେ ଭଲ ହେନ୍ତା। ସେଥିର୍ ଲାଗି ନାଇଁ କି ତମର୍ ଲାଗି ଆସିଛୁଁ ଆରୁ। ଯେ କହ ନା ଆଜ୍ଞା, କେତିର୍ ମିଟିଂ ଏ ଯେ କହେଲେ ତ ମୁଇଁ ଜାନବି ଆଜ୍ଞା। ବେଲେ ନାଇଁ କି ଏଇଟା ଆମେ ନାଇଁ କି ଯୋଉ ଆମେ ଏଇଟା ଫ୍ୟାକ୍ଟ୍ରି ଗୁଟେ ବସାବାର ଅଛି, ସେଇଟା ପାଇଁ ନାଇଁ କି ଆମେ ଆସିଛୁଁ ତମର୍ ଗାଁକେ। ତମର୍ ଗାଁର ନାଇଁ କି 10ଟା ଆବାର ଘର ଅଛି, ସେ ଘର ମାନେ ଟିକେ ଭଙ୍ଗାବାର ପଡ଼ବା, ଗଛ କୁଟ ଟିକେ କାଟବାର ପଡ଼ବା। କାଏଁ କି ଆମର୍ ଯୋଉ ଫ୍ୟାକ୍ଟ୍ରି ଅଛି ବଡ଼ଟା ଏ, ତମକେ ମାନେ କାମ୍ ଧମି କରି ମିଲବା, ଆରୁ ସବୁ ନାଇଁ କି ଭଲ୍ କରି କମେଇ ଧମେଇ କରି ଖେଇ ପାରବ। ସେଥିର୍ ଲାଗି ନାଇଁ କି ଆମେ ତମର୍ ଗାଁକେ ଆସିଛୁଁ। ଯେ ତମେ କ୍ୟା ବୋଲୁଛ କହ? ହଁ ଆଜ୍ଞା, ତମେ ଯେନ୍ କଥା କହିଲ, ଇନ ଗୁଟେ ଫ୍ୟାକ୍ଟ୍ରି ହେବା, ଲୋକର୍ ସୁବିଧା ସବୁ କିଛି ହେବା, ମୁଇଁ ବୁଝଲି ଆଜ୍ଞା। ମାତ୍ର ଘର୍ ଦ୍ୱାର୍ ଭଙ୍ଗାମେ କହିଲ ଯେ ଇନକ ଯେନ୍ଟା ଆଦିବାସୀ ଲୋକମାନେ ରହୁଛନ୍ ଆଦି ପୂର୍ବରୁ, ଯେନ୍ଟା କି ତାକର୍ ମାଟି, ତାକର୍ ଜନ୍ମ ମାଟି, ଇ ମାଟିକେ ଛାଡ଼ି କରା କୁଟ୍ କେନ୍ ଲେଖି ଯିମେ କହ ଆଜ୍ଞା? ପହେଲେ ହେନ୍ତା କିଛି ନାଇଁ ସେ, ଏବେ ହେଲା ତମର୍ ନୂଆପଡ଼ା ଅଛେ, ସିନାପାଲି ଅଛେ, ତମେ ନାଇଁ କେଁ ହେନା ଘର୍ ମାନେ ଅଛେ, ରହବାର୍ ଲାଗି ବ୍ୟବସ୍ଥା ସବୁଟା କରାହେଇଛେ, ତମେ ନାଇଁ କେଁ ହେଲକେ ଯିକରି ମାନେ ବସା ହେଇପାରବ। ସେଥିର୍ ଲାଗି ନାଇଁ କେଁ ଆମେ ଏଇଟା ଗୋଟେ ଯୋଉ ଆମେ ଆସିଛୁଁ, ଏଇଟା ଗୋଟେ କରବାର୍ ଅଛେ। ହଁ ଆଜ୍ଞା, ଯେନ୍ଟା କହିଲ ଆମେ ଇଟା ଛାଡ଼ି ନି ପାରୁ ଆଜ୍ଞା, କାଏଁ ଯେ କି ଇଟା ଆମର୍ ଜନ୍ମ ମାଟି ଆଜ୍ଞା, ଇ ଜାଗାକେ ଆମେ ବେଲେ ଛାଡ଼ି ନି ପାରୁ। ଯେଡ଼େ ବଡ଼୍ ବିଲ୍ଡିଂ ହଲ୍ ଦେଲେ କି ଯେଡ଼େ ବଡ଼୍ ଦୁଇ ମଞ୍ଜଲା କି ତିନି ମଞ୍ଜଲା ଦେଲେ ବି ଆଜ୍ଞା, ଆମେ ଜାଗାକେ ଛାଡ଼ି ନି ପାରୁ। ଇଟା ଆମର୍ ମା ମାଟି ଆଜ୍ଞା, ନି ଛାଡ଼ି ପାରୁ। ବେଲେ ତମେ କାଣା ହେତ୍କି ଭାବୁଛ? ଆମର୍ ଲାଗି ତମେ ଯେଟା ବୋଲବ ହେଟା ଦେବାର୍ ଅଛେ। ଆମର୍ ଲାଗି ନାଇଁ କେଁ ପଇସା ପତର୍ ମାନେ ଦରକାର୍ ଅଛେ ବେଲେ ନାଇଁ ମିଲିଯିବା, ସୁନା ରୂପା ମାନେ ଦରକାର୍ ଅଛେ ବେଲେ ମିଲିଯିବା। ଜାନୁଛ, ଆମେ ବେଗ୍ ଧରିକରି କାଣା ଆସିଛୁଁ ଯେ ସର୍ଭେ କେ ଆମେ ଫୁକଟ୍ରେ କରମୁ କାଁ? ଇଟା ଦେଖୁଛ ପରେ, ଏଥି କେତେ କେତେ ଅଛେ ଜାନୁଛ କାଁ? କାଣା ଆଜ୍ଞା, ଆମକେ ଲାଲଚ ଦେଖୁଛ କାଁ? ଆମେ ପଇସାର ଲାଲଚ ନି ସେ ଆଜ୍ଞା, ଆମେ ଚାହିଁଲେ ଆମେ କମେଇ କରିବି ନିଜର ନିଜର ଦମେ ଖାଉଛୁ। ଆମେ କୌଣସି ଏପଟ ବି କେନ୍ ସରକାର ଆମକେ କିଛି ସାହାଯ୍ୟ ନି କଲାର ଆଜ୍ଞା। ତମେ ମତେ ବହୁତ ବହୁତ, ତମେ ମତେ ଟେନସନ୍ ଲଗେଇ ଦଉଛ ଆଜ୍ଞା, ହେଲା। ତମେ ଲାଲଚ ନି ଦେଖାଅ, ଆମେ ଏଇ ଜାଗା ନେଇ ଦଉ ଆଜ୍ଞା, ତମେ ଦୟା କରି ପଲେଇ ଯା ହାଇଲ ଘରୁ। ଏନ୍ତା ନାଇଁ ଆଜ୍ଞା, ଟିକେ ସିଗ୍ନେଚର ଗୋଟେ ଦେଇଦବ ବେଲେ ନାଇଁ କେଁ ମୋର୍ ମନ୍ ମାନେ ନାଇଁ ହେଇଯିବା, ଆର୍ ତମର୍ ମନ୍ ମାନେ ଆରାମ ସେ ତମେ ଯେନ୍ଟା ଭାବୁଛ ହେଟା ମାନେ ହେଇଯିବା, ନାଇଁ କି? ଦିଅ ତ ରେ ବାବୁ। ଦେଖ ଆଜ୍ଞା, ଇଟା ନାଇଁ କେଁ ତମର୍ ମାନେ ଲାଇଫର କଥା, ଆମର୍ ମାନେ ଲାଇଫର କଥା, ତମେ ମାନେ ଏସ୍ କରି ଚଲବ। ଇଥି ଆପଣ ଏଇଠି ଇଆଡ଼େ ଟିକେ ସିଗ୍ନେଚର ଦେଇଦବ ବେଲେ ନାଇଁ କେଁ ଟିକେ ଭଲ ହେନ୍ତା। ତମେ ଏଟା ଜବରଦସ୍ତି କରୁଛ ଆଜ୍ଞା, ହେଲା। ଆମେ ତମକେ ନି ମନା କଲୁ ପରା, ତମେ ଦସ୍ତଖତ ଫସ୍ତଖତ କିଛି ନି ଦେବ କରି। କାଣା ଜବରଦସ୍ତି କରୁଛ ଆଜ୍ଞା? ତମେ ଯଦି ଆମକେ ଏତେ ଘୁଷା ଲଗାବ କି ନି, ଆମର ତାଗି ତବା ସବୁ କିଛି ମାରି କରି ଆଜ୍ଞା, କେନ ତୋପି ଦେମୁ, କେନ ଜାନି ବି ନି ପାରେ। ଯେଡ଼େ ବି ଫ୍ୟାକ୍ଟ୍ରି ଲଗାଅ ଆଜ୍ଞା, ନି ଲଗାଇ ଦେମୁ, ନି ଲଗେଇ ଦେମୁ। ଆର୍ ଦାଦାଗିରି ନି କର ଆଜ୍ଞା, ହେଲା। ସନକ ଲାଗି ଧନୁ, ତରବାଲ ସବୁ ଉଠେଇ ଦେମୁ। କ୍ୟା ବୋଲୁଛ କହ? ଆଜ୍ଞା, ଏତେ ରାଗି କାଣା ହେଉଛ? ହାଁ? ରାଗି ହେଲେ ଭଲ କି? ଦେଖ ବେଲେ ନାଇଁ, ଏତ୍କି ନି ଭାବନା। ତ ଏଇଟା ଦେଖୁଥିବେ, ପଇସା ନେବେ। ଇଟା ନାଇଁ କେ ତମକେ ମାନେ ଆର୍ ଦୁଇ ଗୁଣା ମିଲବା। ଇଥି ନାଇଁ କେ ତମର ଲାଇଫ୍ ମାନେ ବନିଯିବା। ଆଦିବାସୀର କାଣା ହେଲା? ପଇସା ତ ମିଲବା। ତମେ ଆମକେ ପେସା ଦେଖ ଲାଲଚ ଦେଖଉଛ, ବହୁତ ବଡ଼ ଭୁଲ କରୁଛ। ଏ ତମର ଜିଇବାଟା ମୁସ୍କିଲ ହେଇଗଲା, ହେଲା। ଆମର ଏରିଆକେ ଆସିକରି ବହୁତ ବଡ଼ ବେକାର କାମ କରିଛ। ଏ ବାବୁ, ତା ବଲା ତ ଯା। ଜୋର ସେ, ଜୋର ସେ। ଷ୍ଟାର୍ଟ। ଏ ଚାଲ, ଚାଲ, ମାରି ମୁରା ଦେବେ, ଭାଗ, ଭାଗ। କେ ଜୁହାର। ଯେନ୍ଟା କି ଆମର ଭିଡିଓ ଦେଖଲ ତମେ ମାନେ, ଲାଇକ୍ ଟିକେ କର, ସବସ୍କ୍ରାଇବ ଟିକେ କର। ଯେନ୍ଟା କି ଆଦିବାସୀ ମାନକେ ଭଉକା ବୋଲସନ୍ ଆଉ ତାଙ୍କର ଜମିନ ଆଉ ଜଙ୍ଗଲକେ ଉଜାଡ଼ି ଦେସନ୍, ଆମେ ହେ ଉପରେ ଗୋଟେ ଭିଡିଓ ବନାଲୁ। ଆଜିକାଲିରେ ହେନ୍ତା ହଉଛେ, ଯେନ୍ଟା କି ଆଦିବାସୀ ଲୋକମାନେ ଟିକେ ହୁସିଆର ରହ, ଆର୍ ଏଇ ଭିଡିଓକେ ଆମର ସପୋର୍ଟ ଟିକେ କର ଆର୍ ଲାଇକ୍ ଟିକେ କର। ଜୟ ବୁଢ଼ା ଦେଉ। ଜୟ ବୁଢ଼ା ଦେଉ।